ଏଜ୍ ମୁଇଁ ଆପଣମାନକୁ ରୋକୋ ଫଙ୍ଗିସାଇଡ୍ ବାବଦରେ କହେମି। ରୋକୋ ଫଙ୍ଗିସାଇଡ୍ ଗୁଟେ ବହୁତ ଖାସ୍ ବାଲା ଫଙ୍ଗିସାଇଡ୍ ଏ। ଦେଖ, ଇ କାଁ କରସି ଦେଖ, ଗଛରେ ଫୁଲ୍ ଝଡ଼ାବାର୍ ଟିକେ ଅଟକାସି, ଫୁଲ୍‌କେ ସେଟ୍ କରବାର୍ ଲାଗି ହେଲ୍ପ କରସି, ଆଉ ତାର୍ ସାଙ୍ଗେ ସାଙ୍ଗେ ଦେଖ, ପ୍ଲସ୍ ପଏଣ୍ଟ, ରୋଗକେ ବି ଠିକ୍ ହିସାବେ କଣ୍ଟ୍ରୋଲ କରି ନେଇଯାସି। ତ ଇଥିର୍ ବାବଦରେ ଆଜ୍ ମୁଇଁ ଡିଟେଲ ଆକାରେ ଆପଣମାନକୁ ମୁଇଁ ବତାବାର୍ ଲାଗି ଚାହେମି। ତ ଚାଲୁନ୍, ଆମେ ଭିଡିଓକେ ଷ୍ଟାର୍ଟ କରି ନେଇଯିମା। ଦେଖ, ରୋକୋ ଫଙ୍ଗିସାଇଡ୍‌ରେ ଥିସି ଥାୟୋଫିନେଟ୍ ମିଥାଇଲ୍ 70% ଥିସି। ଆଉ ଥାୟୋଫିନେଟ୍ ମିଥାଇଲ୍ 70% ଥିସି ବୋଇଲେ ଏନ୍ତା ନାଇଁ ସେ ଯେ ଆପଣମାନେ ଖାଲି ରୋକୋକେ ନେବେ। ଆଉ ବହୁତଟେ କମ୍ପାନୀ ବନଉଛନ୍ ଥାୟୋଫିନେଟ୍ ମିଥାଇଲ୍ 70%କେ। ମୁଇଁ ଆପଣମାନଙ୍କୁ ଫଟୋ ମାନେ ଦେଇ ଦେଉଛେଁ କି ଆଉ ବି କେନ୍ କମ୍ପାନୀର ଯଦି ଆପଣମାନେ ପାଉଛନ୍ ବୋଇଲେ ଥାୟୋଫିନେଟ୍ ମିଥାଇଲ୍ 70% ଆପଣମାନେ ନେଇପାରବେ। ଆଉ ଇ ସେମ୍ ରୋକୋ ବାଗିର୍ ହିଁ ରିଜଲ୍ଟ ଦେଖବାର୍‌କେ ଆପଣମାନେ ପାଇପାରବେ। ଦେଖ, ଇ ଯେନ୍ ଥାୟୋଫିନେଟ୍ ମିଥାଇଲ୍ 70% ଯେନ୍ ଥିସି ଯେ ଇଟା କାଁ ହେସି, ଇଟା ଗୁଟେ ସିଷ୍ଟମିକ୍ ବାଲା ଫଙ୍ଗିସାଇଡ୍ ଏ। ଆଉ ଇ ଝାଇଲମ୍ ଆକ୍ସନ୍‌ରେ କାମ କରସି। ଝାଇଲମ୍ ବୋଇଲେ ମୁଇଁ ଆପଣମାନଙ୍କୁ କାଣା କହି ଦଉଛେଁ, ଦେଖ, ଗଛରେ ଦୁଇଟା ସିଷ୍ଟମ୍ ଥିସି। ଦେଖ, ଗୁଟେ ହେଲା ଦେଖ ଝାଇଲମ୍ ବାଲା ସିଷ୍ଟମ୍ ଆଉ ଗୁଟେ ଫ୍ଲୋଏମ୍ ସିଷ୍ଟମ୍। ଝାଇଲମ୍ ଆକ୍ସନ୍ ବୋଇଲେ କାଁ ହେସି, ତଲ୍ ସାଇଡ୍ ଆନୁ ମେଡିସିନ୍‌କେ ଉପର ଆଡ଼କେ ପହୁଞ୍ଚାବାର୍ ଲାଗି ହେଲ୍ପ କରସି। ଆଉ ଫ୍ଲୋଏମ୍ ବୋଇଲେ କାଁ ହେସି, ପତର ଉପର ସାଇଡ୍ ଆଡ଼େ ଯଦି ବି ଆମେ ସ୍ପ୍ରେ କଲା ବୋଇଲେ ଚେର୍ ନିକେ ଯାଇକରି ଯେନ୍ ରୋଗ ଥିବା ବୋଇଲେ ସେଟାକେ କଣ୍ଟ୍ରୋଲ କରିଦେସି। ଇଟା ହେଲା ଝାଇଲମ୍ ଆଉ ଫ୍ଲୋଏମ୍। ଇଟା ହଉଛେ ଝାଇଲମ୍ ଆକ୍ସନ୍। ତ ଆମେ ଯଦି ତଲ୍ ସାଇଡ୍ ଆଡ଼େ ଦେଲା ବୋଇଲେ କାଁ ହେସି, ଉପର ସାଇଡ୍ ଆଡ଼କେ ଠିକ୍ ହିସାବେ ଯାଇ ପାରସି। ଥାୟୋଫିନେଟ୍ ମିଥାଇଲ୍ ଇଟା ଗୁଟେ ତାର୍ ଅସଲି ଫର୍ମ ନେସେ। କାଁ ହେସି, ଥାୟୋଫିନେଟ୍ ମିଥାଇଲ୍ ଠାନୁ କାଁ ହେସି, କାର୍ବେଣ୍ଡାଜିମ୍‌ରେ ପରିଣତ ହେସି, ଆଉ ତାରପରେ ଯାଇକରି ଇ କାଁ ହେସି, ଇ ରୋଗ ଉପରେ ଠିକ୍ ହିସାବେ କାମ କରସି। ତ ଇଟା କାମ କେନ୍ତା କରସି ଦେଖ, ଆମର ଯେନ୍ ରୋଗ ଥିସି ଯେ ରୋଗ କାଁ କରସି, ସେଲ୍ ଡିଭିଜନ କରସି। ଆମେ ଦେଖ, ଆମର ଗଛ୍ ବି ସେଲ୍ ଡିଭିଜନ ଯଦି ନି ହେଲା ବୋଇଲେ ଦେଖ, ଫଲର ସାଇଜ୍ ନି ଆସିପାରେ କି ଗଛ୍ ଠିକ୍ ହିସାବେ ବଢ଼ି ନି ପାରେ। ଯେତେ ବି ଜୀବ ଅଛନ୍ ସେମାନେ କାଁ କରସନ୍, ସେଲ୍ ଡିଭିଜନ କଲେ ଯାଇକରି ଆଗକେ ଗ୍ରୋ କରି ପାରସନ୍। ତ ଇ ରୋଗ ଯେତେବେଲେ ସେଲ୍ ଡିଭିଜନଟା କରୁଥିସି, ସେ ସେଲ୍ ଡିଭିଜନରେ କାଁ ହେସି, ମାଇକ୍ରୋଟିୟର୍ସର ସାହାଯ୍ୟରେ କାଁ ହେସି, ସେଲ୍ ଡିଭିଜନ ଆଗକେ କରି ପାରସି। ତ ସେ ସେଲ୍ ଡିଭିଜନ କରବାରଟାକେ ଆମର ଇ ଯେନ୍ ରୋକୋ ଫଙ୍ଗିସାଇଡ୍‌ଟା କାଁ କରସି, ଡିଷ୍ଟର୍ବ କରିଦେସି। ସେଥିର୍ଲାଗି ତାର୍ କାଁ ହେସି, ଲାଇଫ୍ ସାଇକେଲଟା ଇ ଜାଗାରେ ବ୍ରେକ୍ ହେଇଯାସି, ସେଥିର୍ଲାଗି ରୋଗଟା ଆଗକେ ଆଉ ବଢ଼ି ନି ପାରେନ। ଇ ଫଙ୍ଗିସାଇଡ୍‌କେ ଯଦି ଆମେ ରୋଗ ଆସବାର ଆଗରୁ ଯଦି ଦେଲା ବୋଇଲେ କାଁ ହେସି, ଆମେ ଯଦି ମନେ କର ଆମେ ଯଦି ତାକେ ସ୍ପ୍ରେ କଲା ବୋଇଲେ କାଁ ହେସି, ଇତାର କାମ କରବାର ଦିନ ଯେତେ ଦିନ ବି ଥିସି କାଁ କରସି, ଇ ରୋଗକେ ତାର୍ ସିଷ୍ଟମରେ କାମ କରି କରି ସବୁଆଡ଼େ କିନି ଗୁଟେ ପ୍ରୋଟେକ୍ସନଟେ ଦେସି, ଆଉ ରୋଗକେ ଗଛ୍ ଠାନ୍‌କେ ଆସି ହିଁ ନି ଦିଏ, ଆଉ ଏନ୍ତା ହିସାବେ କଣ୍ଟ୍ରୋଲ କରୁଥିସି। ଆଉ ଯଦି ରୋଗ ଯଦି ଆସିଗଲାନ ବୋଇଲେ ତାକେ ଯଦି ଆମେ ସ୍ପ୍ରେ କଲା ବୋଇଲେ କାଁ ହେସି, ଇ ରୋଗକେ କଣ୍ଟ୍ରୋଲ କରସି। ତ ଇଟା କେନ୍ତା କେନ୍ତା କଣ୍ଡିସନରେ କଣ୍ଟ୍ରୋଲ କରି ନେଇଯାସି, ତାର୍ ବାବଦରେ ବି ଆଉ ଟିକେ ଜାନିନୁ। କାଁ ହେସି ଦେଖ, ଆମେ ଆଗରୁ ଯେତେବେଲେ ଆମେ ଦେଖ ଥାୟୋଫିନେଟ୍ ମିଥାଇଲ୍‌କେ ଯଦି ସ୍ପ୍ରେ କଲା ବୋଇଲେ କାଁ ହେସି, ଯେତେବେଲେ ଆମର୍ ଯେନ୍ ଫଙ୍ଗସଟା ଥିସି ତାର୍ ସ୍ପୋର୍ସ ମାନେ ଯେତେବେଲେ ଆସବା, ସ୍ପୋର୍ସ ହେବା, ଯେତେବେଲେ ସେଲ୍ ଡିଭିଜନ ହେବାର ଆଗକେ ଯେତେବେଲେ ଅତା କରବା, ଇ ଜିନିଷକେ କାଁ ହେସି, ସଡନଲି ବ୍ରେକ୍ କରିଦେସି। ଆଉ ଯଦି ଷ୍ଟାର୍ଟିଂ ସମୟରେ ଯଦି ରୋଗ ଯଦି ଆଟାକ୍ କରିଛେ, ଷ୍ଟାର୍ଟିଂ ସମୟରେ ଆମର ଆଖିରେ ଯଦି ଆମେ ଖାଲି ଆଖିରେ ଯଦି ଦେଖବାର୍ ଲାଗି ନି ପାଇବା, ସେ ଜାଗାରେ ସ୍ପ୍ରେ କଲା ବୋଇଲେ ସେ ଜାଗାରେ ଇଜିଲି କଣ୍ଟ୍ରୋଲ କରିଦେସି। ଆଉ ଯଦି ଆମର ରୋଗ କିଛି ପରସେଣ୍ଟେଜରେ ଯଦି ପହଲା ବାଲା ଷ୍ଟେଜରେ ଯଦି ଅଛେ ବୋଇଲେ ଇ ରୋକୋ ଫଙ୍ଗିସାଇଡ୍‌ଟା ଠିକ୍ ହିସାବେ କଣ୍ଟ୍ରୋଲ କରି ନେସି। ଆଉ ରୋଗର ଯଦି ସମସ୍ୟାଟା ଯଦି ବହୁତ ମାତ୍ରାରେ ଯଦି ବଢ଼ି ଯାଇଛେ ବୋଇଲେ ଇ ଜାଗାରେ ଆମେ ସ୍ପ୍ରେ କଲେ ବି କାଁ ହେସି, ଆମର ଇ ରୋକୋ ଫଙ୍ଗିସାଇଡ୍‌ଟା କଣ୍ଟ୍ରୋଲ କରବାର୍ ଲାଗି ଟିକେ କର ପ୍ରୋବ୍ଲେମ୍ ହେଇଥିସି। ତ ଇନ୍ତା ହିସାବେ ଆପଣମାନେ ଦେଖିକରି ଆପଣମାନେ ରୋକୋ ଫଙ୍ଗିସାଇଡ୍‌କେ ଆପଣମାନେ ବ୍ୟବହାର କରି ପାରବେ। ମତେ ଯାହା ଲାଗ୍ସି ଯେ ଇ ରୋକୋ ଫଙ୍ଗିସାଇଡ୍‌କେ ମୁଇଁ କାଁ କରମି, ମୁଇଁ ଡ୍ରିଞ୍ଚିଂରେ ମୁଇଁ ଯଦି ଡ୍ରିପ୍ ମାଧ୍ୟମରେ ଯଦି ତଲସେ ଆଡ଼େ ଯାଇଦେମି ବୋଇଲେ ଦେଖ, ଝାଇଲମ୍ ଆକ୍ସନରେ ଯଦି କାମ କରୁଛେ ବୋଇଲେ ଦେଖ, ଚେର୍ ଠାନୁ ଉପରକେ ଠିକ୍ ହିସାବେ ଯାଇକରି ଦେଖ, ଇ ମାସ ମାସ ତକ୍ କିନି ଗୁଟେ ପ୍ରୋଟେକ୍ସନ୍ ହିସାବେ କାମ କରି ପାରବା। ଦେଖ, ଆମେ ଯଦି କେନ୍ ଫଙ୍ଗିସାଇଡ୍ ଯଦି ସ୍ପ୍ରେ କରୁଛୁଁ କି ଫେର୍ ନେକ୍ସଟ ଟାଇମ୍ ଯଦି ଆଉ ଗୁଟେ ଯଦି ଫଙ୍ଗିସାଇଡ୍ ମାନେ ସ୍ପ୍ରେ କରୁଛୁ, ତଲସେ ଆଡ଼େ ଯଦି ଡ୍ରିଞ୍ଚିଂ ମାଧ୍ୟମରେ ଯଦି 20% ଯଦି କାମ କରୁଛେ ବୋଇଲେ ବି ଆମର ମାସ ମାସ ତକ୍ ରୋଗକେ ସ୍ପ୍ରେ ମାଧ୍ୟମରେ ଉପର ସାଇଡ୍ କଣ୍ଟ୍ରୋଲ କରବାର୍ ଲାଗି ହେଲ୍ପ ହେଇଯିବା, ଯଦି ଆମେ ତଲସେ ଆଡ଼େ ଯଦି ଡ୍ରିପ୍‌ରେ ଯଦି ଦେଇଛୁ ବୋଇଲେ ରୋକୋ ଫଙ୍ଗିସାଇଡ୍‌କେ। ତ ମୁଇଁ ଏନ୍ତା ହିସାବେ ବ୍ୟବହାର କରି କରି ରୋଗକେ ଇଜିଲି କଣ୍ଟ୍ରୋଲ ଠିକ୍ ହିସାବେ କରିପାରସି। ତ ଆପଣମାନେ ବି ଚାହିଁବେ ବୋଇଲେ ଆପଣମାନେ ଇ ରୋକୋ ଫଙ୍ଗିସାଇଡ୍‌କେ ତଲସେ ଆଡ଼େ ଆପଣମାନେ ଡ୍ରିପ୍‌ରେ ଦେଇପାରବେ। ଇ ରୋକୋ ଫଙ୍ଗିସାଇଡ୍ ହଉଛେ ଦେଖ, ଇଟା ଗୁଟେ ସିଙ୍ଗଲ ସାଇଡ୍ ବାଲା ଗୁଟେ ଫଙ୍ଗିସାଇଡ୍, ଗୁଟେ ହିସାବେ କାମ କରସି। ତ ସେଥିର୍ଲାଗି ଇଟା ବାର ବାର ଯଦି ଆମେ ପ୍ରୟୋଗ କର୍ମା ବୋଇଲେ କାଁ ହେସି, ଯେ ରୋଗଟା କାଁ ହେସି, ରେଜିଷ୍ଟାନ୍ସ କରି ନେଇ ଯାଏସନ୍। ତ ସେଥିର୍ଲାଗି ଇଟା ବାର ବାର ପ୍ରୟୋଗ ନି କରବେ, ରୋଗକେ ଦେଖିକରି ସେନ୍ତା ହିସାବେ ଆପଣମାନେ ପ୍ରୟୋଗ କରିପାରବେ। ତ ଇ ରୋକୋ ଫଙ୍ଗିସାଇଡ୍‌ଟା କେନ୍ କେନ୍ ରୋଗକେ କଣ୍ଟ୍ରୋଲ କରସି ଯେ ଆମେ ଟିକେ ଜାନିନୁ। ଦେଖ, ପହଲା ହେଲା ଦେଖ ଆମର ଧାନ ଚାଷରେ ବ୍ଲାଷ୍ଟ ରୋଗକେ କଣ୍ଟ୍ରୋଲ କରସି, ଭାନ୍ୟା ଚାଷମାନକୁ ଲିଫ୍ ସ୍ପଟ୍‌କେ କଣ୍ଟ୍ରୋଲ କରସି, ପାଉଡରି ମିଲ୍ଡ୍ୟୁକେ କଣ୍ଟ୍ରୋଲ କରସି, ଆଉ ଏନ୍ଥ୍ରାକନୋଜକେ କଣ୍ଟ୍ରୋଲ କରସି, ରୁଟ୍ ରଟ୍‌କେ କଣ୍ଟ୍ରୋଲ କରସି, ଆଉ ଆମର ଯେନ୍ ଫଙ୍ଗସ୍ ବାଲା ୱିଲ୍ଟ ଯେନ୍ ଥିସି, ସେ ୱିଲ୍ଟକେ ବି କଣ୍ଟ୍ରୋଲ କରିନେସି। ଆଉ ଇ ଯେତେ ବି ମୁଇଁ ରୋଗ ମାନେ ଆପଣମାନଙ୍କୁ କହେନି, ଇ ରୋଗ ମାନେ ଯେନ୍ ଯେନ୍ ଚାଷରେ ବି ଦେଖବାର୍ ଲାଗି ଯଦି ମିଲୁଛେ ବୋଇଲେ ଠିକ୍ ହିସାବେ କଣ୍ଟ୍ରୋଲ କରି ନେଇଯାଏସି। ତ ଏତ୍କି ଥିଲା ଆମର ରୋକୋ ଫଙ୍ଗିସାଇଡ୍ ଉପରେ ଇନଫରମେସନ୍। ଇନଫରମେସନ୍ ଯଦି ଆପଣମାନଙ୍କୁ ଭଲ୍ ଲାଗିଛେ ବୋଇଲେ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାଟା ବିଲକୁଲ ନି ଭୁଲବେ। ଫେର୍ ଗୁଟେ ଏନ୍ତା ଭିଡ଼ିଓରେ ବହୁତ ଜଲ୍ଦି ଆନିକରି ଆସୁଛେଁ। ନମସ୍କାର, ରହେଲି।